ଆମର୍ ଶ୍ରୀମତୀ ସାବିତ୍ରୀ ବର୍ତ କରୁଛେ। ସାବିତ୍ରୀ ବର୍ତ କରୁଛେ ଯେ, ଦେଖ ତ, ସକାଲ୍ ପାଏଲେ ତାର୍ କବାରେ ସେ ତାର୍ ବିଜି, ଆର୍ ମୋର୍ କବାରେ ମୁଇଁ ବିଜି, କେଭେ ଦେଖା ସାକ୍ଷାତ୍ ନାଇଁ। କିନ୍ତୁ ସେ ବର୍ତ ଆସିଯିବାର୍ 2-3 ଦିନ୍ ଆଗନୁ ସେ ଖାଲି ଲିଷ୍ଟ କରି କରି, ଲିଷ୍ଟ କରି କରି, ଲିଷ୍ଟ କରି କରି ମତେ ଧରାବା ଯେ ସେତ୍କି ଖାଲି ମୋର୍ ସାଙ୍ଗେ ରହେବା। ତ ମୁଇଁ ତାହାକେ ବୋଲସି, ଓଏ ବୋ, ତୁଇ ଯଦି ବର୍ତ କରୁଛୁ ବଏଲେ ଯେନ୍ତା କାମ୍ ଦେବା ହେ ହିସାବେ କର୍। ସବୁ କାହାଣୀ ଜାକିର୍ ତୁଇ ଯଦି ସବୁକେ ଧରବୁ ବଏଲେ ପୁରୀ ପହୁଞ୍ଚି ନାଇଁ ପାରୁ। ଯେତ୍କି ଦୂର୍ ତୋର୍ କଭରେଜ୍ ଏରିଆ ଏ, ହେ ଏରିଆ ଭିତରେ ତୁଇ ସୀମିତ ରହ। ତୁଇ ଯେନ୍ ଭାବୁଛୁ, କେତେବେଲେ ମୁଇଁ ସାଙ୍ଗେ ଡଗରେ ନାଇଁ ଥାଏ, ଆର୍ ଯେତେବେଲେ ସେ ଯମ୍ ନେଇ ଆଏବା, ହେତ୍କି ବେଲେ ମୁଇଁ ଛେକ୍ମି, ନାଇଁ ମାନଲେ ପଛେ ପଛେ ଯିମି, ମତେ ଦେଖିକରି ସେ ବର୍ ଗୁଟେ ଦେଇ ନେବା, ଫେର୍ ନି ମାନେ ପଛେ ପଛେ ଯିମି, ଫେର୍ ମତେ ଦେଖିକରି ଫେର୍ ଗୁଟେ ବର୍ ଦେଇ ନେବା, ଫେର୍ ନି ମାନେ ପଛେ ପଛେ ଯିମି, ଫେର୍ ଗୁଟେ ବର୍ ଦେଇ ନେବା। ଏନ୍ତା ହିସାବେ ମୁଇଁ ବର୍ ମାଗମି ଯେ ଯମ୍ ରଜାକେ ଭୁଲକେଇ ନେମି ଆର୍ ମୋର୍ ମୁନୁଷ୍କେ ଆନି ପଲାମି। ଇ ଯେନ୍ ଭାବନା ତୋର୍ ଅଛେ, କିଏ କେନ ଯମ୍କେ ଦେଖିଛେ ଭେ? ଇ ଯୁଗେ କିଏ କେନ ଯମ୍କେ ଦେଖଲା ନ କେଁ? ତୁଇ ଭି ତ ଦେଖବାର୍ ସମ୍ଭବ ନୁହେସେ। ତ ହେ ଏରିଆକେ ତୁଇ କାଁ ହେଲା ଯେ କଭରେଜ୍ କରିଯିବୁ? ସେ ଠାନୁ ଇଆଡ଼କେ ଯେନ୍ ଏରିଆ ଅଛେ, ତୁଇ ପୁରୀ ପହୁଞ୍ଚି ପାରବୁ, ବେସ୍, ହେତ୍କି ଏରିଆ ଭିତରେ ତୁଇ କଭର୍ କର୍। କେନ୍ସି କାହାଣୀ ଶୁନ୍ଲୁ, କାହାରନୁ କେନ୍ କଥା ଶୁନ୍ଲୁ, ଯାହା ବି ଶୁନ୍ଲୁ, ସେ ଜିନିଷ୍କେ ତର୍ଜମା କରି କରି ତାର୍ ଅସଲ ତତ୍ତ୍ୱକେ, ସେ ଜିନିଷ୍କେ ତର୍ଜମା କରି କରି ତାର୍ ଅସଲ ତତ୍ତ୍ୱକେ ବାହାର କରି କରି ଯଦି ଧରି ପାରଲେ, ସେ ଜିନିଷ୍ଟା ପୁରା କାମ୍ ଦେସି। ସେଥିର୍ ଲାଗି ଜଗନ୍ନାଥ ଦାସ କହିଛନ୍, ତତ୍ତ୍ୱ ବିଚାରେ ତୁଟେ ଭ୍ରାନ୍ତି, ଆଉ ଭବ ସାଗରୁ ତରି ଯାନ୍ତି। ଯେନ୍ଟା ଯେନ୍ତା ଏ, ହେନ୍ତା ନୁହେସି। ହେଟାକେ ଫେର୍ ବିଚାର କରିକରି ତାର୍ ମୂଲ୍ ଜିନିଷ୍କେ ବାହାର କଲେ ଯାଏ। ପୁରୁଷ ଆର୍ ପୁରାଣ ଇଟା ଗୁଟେ ଜିନିଷ୍ ଏ, କିନ୍ତୁ ସେ ପୁରାଣକେ ଇ ଲୁକର୍ ଦିହେଁ, ଇ ଲୁକର୍ ଜୀବନ୍ ଥି ଲଗେଇ ଜାନଲେ ଯାକେ। ତୁଇ ହେନ୍ତା ଟିକେ ଲଗେଇ ଜାନ୍। ସୁଖେ ଅଳପ ସାଧ୍ୟ କରି, ଭବସାଗରୁ ଯିବୁ ତରି। ଯାହାକେ ଯେତେ ଅଥା ନି ହେଇକରି ତାର୍ ବତରେ ବତରେ ଠିକ୍ ନିୟମ ହିସାବେ ଯେନ୍ ଜିନିଷ୍କେ ବି ଧରଲେ ସେଟା ଫଲବତୀ ହେସି। ତ ତାହାକେ ମୁଇଁ କହୁଛେଁ, କହେଲେ ହେଲେ ସେ ମାନତା ନାଇଁ, ଶୁନତା ନାଇଁ, ତଥାପି ସେ କାହାଣୀକେ ଶୁନଉଛେ, ଯେନ୍ତା ହିସାବେ କାହାଣୀଟା ଲଗେଇ ହେବା। ଦେଖ, ମଦ୍ରଦେଶ ବୋଲି ଗୁଟେ ଦେଶ ଥିଲା, ସେ ଦେଶର ରଜା ଥିଲା ଅଶ୍ୱପତି। ତାର୍ ଗୁଟେ ନ ଝି ଥିଲା, ପିଲା ନି ଥେଇ, ତାର୍ ନାଁ ହଉଛେ ସାବିତ୍ରୀ। ସେ ସାବିତ୍ରୀ ନାଁ କାଁ କରି ହେଲା, ତ ଯେତେବେଲେ ଝିଟା ଜନମ୍ ହେଲା, ତାକର୍ ଜ୍ୟୋତିର୍ବିଦ୍ ଜଣେକେ ଡାକିକରି ଝିଅର୍ ଜନ୍ମ ଲଗ୍ନ ହିସାବେ, ତାର୍ ରାଶି ନକ୍ଷତ୍ର ହିସାବେ, ତାର୍ ଗୁଣ କର୍ମ କେନ୍ତା ହେବା, ସେଟା ସେ ରାଜା ନିର୍ଣ୍ଣୟ କରି ବଏଲେ। ତ ସେ ପଣ୍ଡିତଟା କହେଲେ ଯେ ଇ ଝିଟା ଭଲ୍ ଲଗନରେ ଜନମ୍ ହେଇଛେ, ଇତାର୍ ମନ୍ ଜୀବନଟା ଅତି ଦୃଢ଼ ହେବା, ଆଉ ଇଏ ସମାଜର ସହିତ, ପିତା ମାତାର ସହିତ, ପତି ପରିବାର ସହିତ ସୁନ୍ଦର ଜୀବନ ଯାପନ କରବା। ତ ସେଥିର୍ ଲାଗି ଇଏ ସମସ୍ତଙ୍କର ସହିତ ଠିକ୍ ହିସାବେ ଜୀବନ ଯାପନ ବିତେଇ ପାରବା ବୋଲି ଇତାର୍ ନାଁ ଦେମା ସାବିତ୍ରୀ। ତ ତେହିର୍ ଲାଗି ତାର୍ ନାଁ ଦିଆହେଲା ସାବିତ୍ରୀ। ସେ ଯେତେବେଲେ ବଡ଼୍ ହେଲା, ସେ ଟୁକିଲଟା, ରଜା ଘରର ପୁଅ ଝିମାନେ ରାଜମହଲ ନ ରହିକରି ଉକ୍ ବୁକଉଥିସନ୍ ଖାଲି ମହଲ ଭିତରେ। ତ ସେମାନେ କାଁ କରସନ୍, ବଗିଚାକେ ବୁଲି ଯାଏସନ୍, ନଏଦ୍ ନଲିଆ ଦେଖି ଯାଏସନ୍, ଝାଡ଼ ଡଙ୍ଗର ବୁଲି ଯାଏସନ୍। ତ ହେନ୍ତା ସାବିତ୍ରୀ ତାକର୍ ସଖୀମାନକର୍ ସାଙ୍ଗେ ବି ସବୁଦିନେ ବଗିଚାକେ, ଗିରି କାନନ, ଉପବନ ବୋଲସନ୍ ଯେନ୍ଟା, ସଖୀମାନଙ୍କର ସାଙ୍ଗେ ଯାଇକିରି ସେ ଝାର୍ ତରେ ତରେ, ଝାର୍ ତରେ ତରେ ତାର ସୌନ୍ଦର୍ଯ୍ୟ ଉପଭୋଗ କରୁଥିଲେ ଆଉ ବୁଲୁଥିଲେ। ଦିନକର କଥା କାଣା ହେଲା ଯେ ଇଏ ଝାରେ ବୁଲୁଥାନ୍ ସଖୀମାନଙ୍କର ସାଙ୍ଗେ, ଦେଖିଲେ ଯେ ବଡ଼ା ସୁନ୍ଦର ପିଲାଟେ, ରାଜଘରିଆ ମେତାଲ ଦିଶୁଛେ, ହେଲେ ସେ ପିଲାଟା କାଠ କାଟୁଛେ। ତ ସେନ ଭାବଲେ, ଏଡ଼କେ ସୁନ୍ଦର ପିଲାଟେ ଇଏ କାଁ କରି କାଠୁରିଆ ମାନଙ୍କର ମେତାଲ କାଠ କାଟୁଛେ? ସଖୀମାନଙ୍କୁ ବୋଇଲେ, ଯାଉଁ ତ ଟିକେ ପଚରାମା, ଏଡ଼କେ ବଢ଼ିଆ ପିଲାଟେ, ଏଡ଼କେ ସୁନ୍ଦର ଚେହେରା ଅଛେ, ଇଏ କାଁ ହେଲା ଯେ କାଠ କାଟୁଛେ, କାଁ କରସି ଇଏ ବୋଲିକରି ପଚରେଇ ଯିମା ବୋଲିକରି ଯେତେବେଲେ ପାସ୍କେ ଗଲେ, ସେ ପିଲାଟା ଇତାକୁ ଆଗ ପ୍ରଶ୍ନ ପଚରାଲା ଯେ ତୁମେ କେହିଁ ବୁଲୁଛ? ତୁମର ନାଁ କାଣା? ଗାଁ କେନ୍ଟା? ତ ଇନ ସାବିତ୍ରୀ ବୋଇଲେ, ମୋର୍ ନାଁ ହଉଛେ ସାବିତ୍ରୀ, ମୁଇଁ ହଉଛେ ମଦ୍ର ଦେଶର ରାଜା ଅଶ୍ୱପତିଙ୍କର ଝି। ତ ତୁମର ନାଁ କାଣା? ତୁମର ଗାଁ କେନ୍ଟା? ତୁମେ କାଁ କରି କାଠ କାଟୁଛ? ତୁମେ ତ ବଡ଼ ଘରିଆ ପିଲା ମେତାଲ ଦିଶୁଛ ବୋଲି ପ୍ରଶ୍ନ ଯେତେବେଲେ କଲେ, ସେ ପିଲାଟା କହେଲା, ମୋର୍ ନାଁ ହଉଛେ ସତ୍ୟବାନ, ଆଉ ଶଲ୍ୟ ଦେଶର ରାଜା ଦ୍ୟୁମତ୍ସେନଙ୍କର ପୁଅ ମୁଇଁ। ମୋର୍ ବାପା ଅନ୍ଧ ହେଇଯିବାର ହେତୁ ସେନାପତି ଆରୁ ମନ୍ତ୍ରୀ ଷଡ଼ଯନ୍ତ୍ର କରିକରି ଆମକୁ ରାଜ୍ୟନୁ ଖେଦି ନେଲେ। ଆମେ ଆସିକରି ଏ ଝାରତରେ ଗୁଟେ ଗଅଁଲି ଗାଁରେ ଅଛୁଁ। ତ ଇ କାଠ ଖୁଟ ନେଇକରି ବିକିକରି ମୁଇଁ ପରିବାର ପୋଷଣ କରସି, ସେଥିର୍ ଲାଗି କାଠ ନଉଛେଁ ବୋଲିକରି ସେ କହିଲେ। ତ ସେ ପିଲାର ଭାଷାଟା, ପିଲାର ରୂପରେଖଟା ଏଡ଼କି ସୁନ୍ଦର ଲାଗଲା ଯେ ସାବିତ୍ରୀ ବୋଇଲେ ସଖୀମାନଙ୍କୁ, ହେତାକୁ ପଚର ତ, ବିହା ବୁହି ହେଲେନ କି ନି ଯେ? ଯଦି ବିହା ନୁହେଁ ହେବାର୍ ବୋଇଲେ ମତେ ସେ ପସନ୍ଦ କରବେ କେଁ ବୋଲିକରି ଯେତେବେଲେ କହିଲେ, ସଖୀମାନେ ପଚରାଲେ, ତୁମେ ବିହା ହେଲନ କେଁ? ପିଲା ବୋଇଲା, ମୁଇଁ ବିହା ନୁହେଁ ହୁଏ। ତ ସେ ବୋଇଲେ, ଯଦି ତୁମେ ବିହା ନୁହେଁ ହୋ, ଆମର୍ ଜେମାକେ ବିହା ହେବ କେଁ? ତ ସେନ ସତ୍ୟବାନ ବୋଇଲେ, ତୁମର୍ ଜେମାକେ ମୁଇଁ କେନ୍ତା କରି ବିହା ହେମି? ସେ ତ ରଜା ଘରର୍ ଝି, ସୁଖେ ଭୋଗେ ବଢୁଛନ୍, ଖଟ୍ ପଲଙ୍କ୍ ତି ଶୁଉଛନ୍, ଘି ଗୁରସେ ଖାଇକରି ଅଚୁଛନ୍। ବୋଇଲେ ହେତାକୁ ମୁଇଁ କାଏଁ ପୁଷି ପାରମି? ମୋର୍ ଘରେ ଘର୍ ଅଛେ କି ଦୁଆର୍ ଅଛେ, ଧନ୍ ଅଛେ କି ଦରବ୍ ଅଛେ? କାଠ୍ ଦିନା ନେଇକରି ମୁଇଁ ବିକିକରି ପେଟ୍ ପୁଷୁଛେଁ, ମାତା ପିତାକେ ପୁଷୁଛେଁ। ତ ସେନ ସାବିତ୍ରୀ ବୋଇଲେ, ଯଦି ମୁଇଁ ହେତି ଖାପ୍ ଖୁଆଇକରି ମୁଇଁ ନିଜକେ ଚଲାବାର୍ ଲାଗି ଚେଷ୍ଟା କରମି, ତୁମେ ରାଜି ହେବ କେଁ? ଯଦି ରାଜି ହେବ, ମୋର୍ ବାପାକେ କହେମି, ତୁମର୍ ସାଙ୍ଗେ ମୋର୍ ବିହାଟା କରବେ। ସତ୍ୟବାନ ବୋଇଲେ, ଯଦି ରାଜି ଅଛ ବୋଇଲେ କାଁ ହେଲା ଯେ ବିହା ନି ହେମି, ହେବା। ବୋଇଲେ, ଠିକ୍ ଅଛେ, ମୋର୍ ବାପାକେ କହୁଛେଁ, ଆମର୍ ବିହା କରବେ ବଲି ଦୁହି ଲୋକ ସତ୍ କରାକରି ହେଇନେଲେ। ତ ଝିଟା ଯାଇକରି ବାପାକେ କହେଲେ ଯେ ମୁଇଁ ସତ୍ୟବାନ ବୋଲି ଗୁଟେ ପିଲାଟେ ଏଇ ଝାରତରେ ଗୁଟେ ଗାଁନ ଅଛନ୍, ଆଉ ତାହାକୁ ମୁଇଁ ବିହା ହେବାର୍ ଲାଗି କଥା ଦେଇନେଇଛେଁ, ତ ତୁମେ ଲଗନ୍ ପାଗନ୍ ଠିକ୍ କର, ବିହା ଲଗନ୍ ପାଗନ୍ କେଭେ କେନ୍ତା ହେବା ଯେ ବୋଲିକରି ଯେତେବେଲେ ବାପାନ ପ୍ରକାଶ କଲେ, ରାଜାଟା ତାକର୍ ପଣ୍ଡିତକେ ଡକାଲେ, ଆଉ ବୋଇଲେ, ଦେଖ ତ, ଝିଅର୍ ବିହା କର୍ମା ବୋଇଲେ ଲଗନ୍ ପାଗନ୍ଟା କେଭେ ବାହାରବା, କେଭେ ଠିକ୍ ହେବା ଯେ? ତ ପଣ୍ଡିତ ସେନ ପଚରାଲେ, କେନ ଦଉଛ, କେନ୍ ଗାଁନ, କେନ୍ତା ପିଲା ଏ? ଏ ପାସେ ଯେନ୍ ଅମକା ଗାଁଟେ ଅଛେ, ହେନ ସତ୍ୟବାନ ବୋଲି ଗୁଟେ ପିଲାଟେ ଅଛେ, ତ ତାହାକେ ନୁନି ପସନ୍ଦ କରିଛେ, ତାହାକେ କଥା ବି ଦେଇ ନେଇଛେ, ବୋଇଲେ ଲଗନ୍ ପାଗନ୍ଟା ଆମେ ଠିକ୍ କର୍ମା। ହଁ, ହଁ, ବୋଇଲେ ପଣ୍ଡିତ, ମୁଇଁ ତାହାକେ ଜାନେ, ମୁଇଁ ତାହାକେ ଜାନେ, ଭାରି ସୁନ୍ଦର ପିଲାଟେ, ଭାରି ସଚୋଟ ପିଲାଟେ, ଆଉ ବହୁତ ସାହସୀ ବି ଏ, ସଂସ୍କାରୀ ଏ। କିନ୍ତୁ ମହାରାଜ, ଗୁଟେ କଥା ଅସୁବିଧା ଅଛେ। କାଁ ଅସୁବିଧା ଅଛେ? ମୁଇଁ ଭି ତାର୍ ନାଁକରଣ କରିଥିଲି ଯେ ସେ ପିଲାଟାକେ ମୁଇଁ ଜାନଲି, ଇ ପିଲାଟା ବହୁତ ସଚୋଟ ଲୋକ୍, ତାର୍ ବ୍ୟବହାର ଭଲ୍, ତାର୍ କାମ୍ ଭଲ୍, ତାର୍ ଆଚାର ବ୍ୟବହାର ସବୁ ଠିକ୍ ଅଛେ। ହେଲେ କିନ୍ତୁ ଆସ୍ବା ବରଷର୍ ଏନ୍ତା ଦିନ୍କେ ତାର୍ ମୃତ୍ୟୁ ଯୋଗ ଅଛେ, ତାର୍ ମୃତ୍ୟୁ ଯୋଗ ଅଛେ। ତ ସେଟା ପ୍ରାୟ ନିଶ୍ଚିତ ଏ, କହି ତ ନି ହୁଏ ମରବା କି ନି ମରେ, କିନ୍ତୁ ମୃତ୍ୟୁ ଯୋଗ ଯେହେତୁ ଅଛେ, ମୃତ୍ୟୁ ନିଶ୍ଚିତ ଏ। ନୁନିକେ କାଁ କରି ହେନ ଦେଇଯିମା? ଅନ୍ୟ ଜାଗା କେନ୍କେ ଦଉଁ, ସେନ ବିପଦ ଅଛେ ନା। ତ ରାଜା ମନା କଲେ ସାବିତ୍ରୀକେ, ନନୀ, ହେନ ବିହା ନି ହୁଅ, ପଣ୍ଡିତ କହୁଛନ୍। ତ ଏନ୍ତା ସେନ୍ତା ଅସୁବିଧା ଅଛେ ବୋଲିକିରି ସବୁ ତ ବତଉଛନ୍, କାଁ କରି ଆମେ ଜାନି ଜାନିକିରି ଭୁଲ୍ କର୍ମା? ତ ସାବିତ୍ରୀ ବୋଇଲେ, ପଣ୍ଡିତ ଜି, ମୋର୍ କଥା ଟିକେ ଶୁନୁନ୍। ବିହା ହେମି ବୋଲିକରି ତାକର୍ ସାଙ୍ଗେ ସତ୍ କରି ନେଇଛେଁ, କଥା ଦେଇ ନେଇଛେଁ। କଥା ଦେଇକରି ଯଦି କଥା ଲଙ୍ଘି ଗନି, ମୁଇଁ କାଣା ହେମି? ନାଇଁ, ଅସତୀ ହେମି। ଯଦି କଥା ଦେଇକରି କଥା ଲଙ୍ଘି କରି ଅସତୀ ହେଇଗଲି ବଏଲେ ମୋର୍ ଦିହେଁ କେନ୍ ଶକ୍ତିଟା ରହେବା? ମୁଇଁ ତ ଗୁଟେ ଅସତୀ ହେଲି। ସେ ପିଲାକେ ଛାଡ଼ିକରି ଯଦି ଅନ୍ୟ ପିଲାକେ ଦିଅ, ଇ ଅସତୀକେ ବିହା ହେଇକରି ତାର୍ କେନ୍ ମଙ୍ଗଳଟା ହେବା? ଆଉ ଗୁଟେ କଥା ପଣ୍ଡିତ ଜି, ଯେ ତୁମେ ବି ତ ମୋର୍ ନାମକରଣ କରିଛ, ମୋର୍ ଜନ୍ମଜାତ ଲଗ୍ନ ଦେଖିଛ, ରାଶି ନକ୍ଷତ୍ର ସବୁ ହିସାବ କରିଛ, ମୋର୍ ବିଧବା ଯୋଗ ଅଛେ କାଏଁ? ନାଇଁ ତ ନୁନି, ତୋର୍ ହେନ୍ତା ନି ଦିଶବାର୍। ବଏଲେ ମୁଇଁ କାଏଁ ବିଧବା ହେଇଯିମି? ମୁଇଁ ଯଦି ମୋର୍ ବାଟେ ଦୃଢ଼ ଥିମି, ମୁଇଁ କାଁ ହେଲା ଯେ ବିଧବା ହେମି? ଯଦି ଭି ସେ ପିଲାର୍ ସତ୍ କଥାଟା, ସେ ପିଲାର୍ ମୃତ୍ୟୁ ହେବା ବଏଲେ ଗୁଟେ ବରଷ ଲାଗି ହେଲେ ତ ମୁଇଁ ପତି ପରିବାରର ସେବା କରିଥିମି, ହେତ୍କି ଥି ବି ମୋର୍ ଜୀବନ ସଫଲ ହେଇଯିବା। ବଏଲେ ମତେ ସେନ ବିହା ଦିଅ, ମୁଇଁ କଥା ଦେଇକିରି କଥା ଲଙ୍ଘି ନି ପାରେ। ତ ବିହା କରବାର୍କେ ବାଧ୍ୟ ହେଲେ। ବାଧ୍ୟ ହେଲେ ଯେତେବେଲେ ଯେନ୍ ଦିନ ବିହା ହେଇନେଲେ ସାବିତ୍ରୀ, ସେଦିନୁ ଦିନ ଗଣୁଛନ୍, ବରଷ କେଭେ ପୂର୍ବା। ଦିନେ ଗଲା, 2 ଦିନ ଗଲା, ମାସେ ଆଜ୍ ସରିଗଲା। ଫେର୍ 2 ଦିନ ଗଲା, 4 ଦିନ ଗଲା, 2 ମାସ ସରିଗଲା। ଏନ୍ତା କରି କରି 11 ମାସ ସରିଗଲା, 12 ମାସ ଆରମ୍ଭ ହେଲା, ଦିନାଦୁ ରହେଲା। ଦିନାଦୁ ଯେତେବେଲେ ରହେଲା, ଟୁକଲିର୍ ମନଟା ଭକ୍ ଭକେଇ ବସଲା ଖାଲି। ସାବିତ୍ରୀର୍ ମନଟା ଭକ୍ ଭକେଇ ବସଲା। ପଣ୍ଡିତ କହିଛନ୍, ସତେ ମୋର୍ ପତିର ମୃତ୍ୟୁ ହେଇଯିବା କେଁ? ଧୀରେ ଧୀରେ କରି ତାର୍ ଭୋକ୍ ଶୋଷ ବୁଡ଼ି ଯାଇକରି ଖାଲି ଚିନ୍ତା ଘାରଲା। ସଦାବେଲେ ସେ ଭଗବାନକେ ଧ୍ୟାନ କରି ବସଲେ ଯେ, ହେ ପ୍ରଭୁ, ମୋର୍ ପତି ନି ମରୁ, ହେ ପ୍ରଭୁ, ମୋର୍ ପତି ନି ମରୁ। ଇଟା ଖାଲି ଚିନ୍ତା କରି ବସଲେ। ଧୀରେ ଧୀରେ କରି ସବୁ ଖାଦ୍ୟ ପାନୀୟ ଛାଡ଼ି ନେଲେ। ତ ତାର୍ ଶାଶ୍ ଯେତେବେଲେ ଦେଖଲା ଯେ କେନ୍ତା ନି ଖାଏବାର୍ ରେ ମା, ତୁଇ କିଛି ଖାନା ପିନା ନି କରବାର୍? ଯେ ନାଇଁ ଗୋ, ମୁଇଁ ବର୍ତ କରି ରଖିଛେଁ, ହେଥିର୍ ଲାଗି ନି ଖାଏବାର୍। ପ୍ରକୃତିରେ ତାହାକେ ନାଇଁ ରୁଚାବାର୍। ବ୍ରତ ରଖୁ କି ନି ରଖୁ, ପେଟ୍କେ ନାଇଁ ଯିବାର୍, ପାଏନ୍ ନି ଯିବାର୍ କି ଭାତ୍ ମୁଠେ ନି ଯିବାର୍ କି କିଛି ଖାନା ନି ଯିବାର୍। ଜୀବନଟା ତ ଭକ୍ ଭକଉଛେ। ତ ସେ ପରିସ୍ଥିତିରେ ଖାଲି ଦେଖୁଛେ ଯେ କେନ୍ତା କଲେ କରି ଇଏ ତାର୍ ଜୀବନଟା ପଲେଇ ଯିବା, ଏଡ଼ିକି ସୁସ୍ଥ ଅଛେ। ରଜା ଘରର୍ ଝି ଏ ଯେହେତୁ, ତାର୍ ବୁଆ ଭି ଜାନିଛେ, ତାର୍ ମା ଭି ଜାନିଛେ, ତ ଇମାନଙ୍କୁ ତ କିଛି ଅଭାବ ନାଇଁନ। ରାଜ ବୈଦ୍ୟକେ ଡକେଇ କରି ଘାଏକେ ଘାଏ, କିହେ ସମକିରି ଅଜାଣତକେ, ସେ ସତ୍ୟବାନ ଭି ନି ଜାନିକରି ଭି ତାକର୍ କିଛି ଇଏଟା କେତେବେଲେ ନାଡ଼ି ଦେଖେଇ ନଉଥିବା ଭି, କେତେବେଲେ ଅର୍ କାଣା ଅସୁବିଧା ଅଛେ କେଁ ଦେଖ ତ ବଏଲା ବତିରିଆ ଭି କରିଥିବା। ଇଟା ତ ନି ହେବାର୍ କଥା ନୁହେଁ। ସେ ଯେହେତୁ ସଭେ ଜାନିଛନ୍, ତାକର୍ ଘରର୍ ଲୋକେ ଛାଡ଼ିକରି, ସତ୍ୟବାନ ଘରର୍ ଲୋକେ ଛାଡ଼ିକରି ବାକି ସଭେ ଜାନିଛନ୍ ଯେ ସତ୍ୟବାନର ମୃତ୍ୟୁ ହେବା ଜେଠ୍ ମାସର ଏନ୍ତା ଦିନ୍କେ ବୋଲିକରି। ବଏଲେ କାଁ ହେଲା ଯେ ସବୁ ଉପାୟ ମାନେ ନି କରବେ? କାଁଥିର୍ ଲାଗି କରୁଛ ବଏଲେ କଥା ବି ଫାକି ନେବେ। ଯଦି ତୁମେ ମରି ଯିବାର ଅଛେ ଯେ ବଏଲେ ସେ ତ ଦୁର୍ବଳ ହେଇଯିବାନି, ତାର୍ ସୁଖେ ମରି ଭି ଯାଇପାରେ ଝଣ୍ଡେ। ତ ସେଥିର୍ ଲାଗି ସେ କଥାକେ ଗୋପନ ରଖିଥିଲେ। ଆଉ ସେ ପଣ୍ଡିତ ଭି ଯେତେବେଲେ ସତ୍ୟବାନର ନାଁ ଦେଇଥିଲା, ସେ ବୁଢ଼ା ବୁଢ଼ୀ, ସେ ରଜା ରାଣୀ ହତୋତ୍ସାହ ହେଇଯିବେ ବୋଲିକିରି ଇ କଥାଟା ତାହାକୁ ନି କହି। କିନ୍ତୁ ସାବିତ୍ରୀକେ ବିହା ନି ହେବା ବୋଲି ସେ କଥାଟା କହିଲେ, ସେ ଅଶ୍ୱପତି ରଜାକେ ଇ ଟୁକେଲକେ ଅନ୍ୟ ନିକେ ଦେବା ବୋଲିକିରି ପ୍ରକାଶ କରିଥିଲେ। ତ ସେଦିନ ଆସ୍ଲା ଯେନ୍ତେବେଲକେ ସାବିତ୍ରୀ ସେଦିନ ସତର୍କ ହେଇକରି ଅଛନ୍, କେନ୍ ତ ମନା କଲେ, ତୁମେ କାଠ ନେଇ ନି ଯ। ସେ କାଠ ନେଇ କାଁ କରି ଯିବେ? ହେତ୍କି ତ ଅଭାବ ତାକର୍ ଇହାଦେ ନି ଥିବା ଯେ ରଜା ଘରେ ଯେହେତୁ ବିହା ହେଇଛନ୍, ରଜା ଘରେ ତ 2 ବଛରର, 4 ବଛରର ଖାଦ୍ୟ ଖର୍ଚ୍ଚ ବି ଦେଇନେବେ, କିନ୍ତୁ କାଠ ଖୁଟ ତ ଅନା ଲାଗ୍ବା ନାଇଁ, କାଠ ନି ହେଲେ ତ ରନ୍ଧା ଚୁଇଲ୍ ଜାଲି ନି ହୁଏ। ତ ସେଥିର୍ ଲାଗି କାଠ ନେଇଯିବାର୍ ଲାଗି ବାଧ୍ୟ ହେ, ନାହେଲେ କିଛି ଜାଲବାର୍ କେ ନାଇଁନ। ନାଇଁ, ନାଇଁ, ଯେନ୍ତା ହେଲେ କର୍ମାନ ବଏଲେ ହିଁ ନାଇଁ ମାନଲେ ସେ ସତ୍ୟବାନଟା। ତ ସାବିତ୍ରୀ ବଏଲେ, ଯଦି ତୁମେ ନାଇଁ ମାନ ବଏଲେ ମୁଇଁ ତୁମର୍ ଲାଗି ଦେଖ 4 ଦିନ 8 ଦିନ ହେଲାନ ବ୍ରତ ରଖିଛେଁ, ଆଉ ଆଜିର୍ ଦିନଟା ହଉଛେ ତୁମର୍ ସାଙ୍ଗ ମୁଇଁ ନାଇଁ ଛାଡ଼େ। ସେ ବ୍ରତର ଏନ୍ତା ଧାରାଟା ଏ ଯେ ତୁମର୍ ସାଙ୍ଗ ଛାଡ଼ଲେ ନି ଚଲେ। ତୁମେ ଯେନ ଥିଲେ ବି ମୁଇଁ ତୁମର୍ ସାଙ୍ଗେ ଥିମି, ଇ ବ୍ରତର ମହିମା ଏନ୍ତା। ବୋଇଲେ ଯଦି ନାଇଁ ମାନୁଛୁ ବୋଇଲେ ମୋର୍ ସାଙ୍ଗେ ଚାଲ୍। ତ ବୁଢ଼ା ବୁଢ଼ୀକେ ବି ଅର୍ଡ଼ର ମାଗିନେଲେ, ମୁଇଁ ଯାଏସିଁ ତାକର୍ ସାଙ୍ଗେ ବୋଲିକିରି। ବୁଢ଼ା ବୁଢ଼ୀ ହଁ ଯହ, ସାଏଁ ଜହ ଧୁରିଆ ନି ଯିବ, ସାଏଁ ତୁମେ ପଲେଇ ଆଇବ ବୋଲିକିରି କହିଲେ। ତ ସାବିତ୍ରୀ ସାଙ୍ଗେ ଯାଉଛନ୍। ସେ ଜାନିଛନ୍ ଯେହେତୁ କିଛି କାଣା ଗୁଟେ ହେବା, ଘରୁ ଅନେକ ସରଞ୍ଜାମ ଧରିଛନ୍, ଖାନା ପିନା, ପାଏନ୍ କାଏନ୍ ସବୁ ଜିନିଷ୍ ଧରିଛନ୍। ବାଟେ ଗଲା ବେଲକେ ଯେନ୍ ଯେନ୍ ଫଲ୍ ଖେଇ ଖୁଆ ବନସି ସବୁ ଫଲ୍ ତୁଲିକରି ନେଇଛନ୍, ଝାର ଯାଇକରି ଯାଏଁ ଯେନ୍ଟା ପାଇଛନ୍ ତୁଲିକରି ନେଇଛନ୍। ଭେଲ୍ ଝୋ ମାରି ନେବା, ଭେଲ୍ ଦୁର୍ବଲ୍ ହେଇଯିବେ ବୋଇଲେ ଇ ଜିନିଷଟା ଖୁଆମି ପିଆମି, ଇ ପାଏନ୍ଟା ପିଆମି, ଏନ୍ତା କରି ତେଲ୍ ଫୁଲ୍ ଠାନୁ ବି ସେ ଧରିଥିବାର ସମ୍ଭାବନା ଅଛେ। ଯେହେତୁ ତାକର୍ ପ୍ରତି ସଦାବେଲେ ସେ ସଜାଗ ଅଛନ୍। ତ ଇଏ ଯେତେବେଲେ କାଠ କାଟଲି ଲକ୍ଷ୍ୟ ରଖିଛନ୍ ସାବିତ୍ରୀଟା, କେତେବେଲେ କାଁ ଅସୁବିଧା ହେବା ବୋଲିକରି। ତ ଭୁଇଁଟି ଥି କାଟ, ଭୁଇଁଟି ଥି କାଟ, କେନ୍ସି ଉପରକେ ନାଇଁ ଯିବ ବୋଲୁଥିବାର ସତ୍ତ୍ୱେ ସତ୍ୟବାନ ବୋଇଲେ, ଏଇଟା ଦେଖ, ଏ ଗଛଟେ ଅଛେ, ଖଣ୍ଡେ ଦୂରେ ଅଛେ ଇଟା ଲମ୍ପନେ। ବୋଇଲେ ଗୁଟେ ଡେହି କାଟଲେ ତ ଆମେ ପଲେଇ ଯିମା, ହେଟା କେତେ ଦୂରେ ଯେ, କାଁ ହିଟି ପଡ଼ବା ବୋଲଛୁ ବୋଲିକରି ଯେତେବେଲେ ଗଛକେ ଚଢ଼ଲେ ସେ, ଇତାକର୍ ତ ସବୁବେଲେ ଭୟ ଅଛେ, ତଲେ ଖୁଟି ଖୁଟା ଇଟା ସେଟା ପୋଖନ ପୁଖନା ଅଛେ କେଁ, ସେ ବିଚରି ଅଜାନ୍ତକେ ଚତରେଇ ଚୁତରା କରି, ହେନ ଡାଲ ପତ୍ରା ଦୁସେଇ ଦୁସା କରି, କପଡ଼ା ଲତା ସବୁ ରଖି ନେଇକରି, ଖାଦ୍ୟ ପାନୀୟ ଥାବେ ରଖିଛନ୍, ଭେଲ୍ ହେନ ଝୋ ମାରି ନେବା। ଜେଠ୍ ମାସର ମଇଦାନ ତ ଝୋ ମାରବା ନିଶ୍ଚିତ, ମୃତ୍ୟୁର ବାଟ ତ ତାର୍ ସଙ୍ଗେ ଖରା ମାସରଟା ହେଟେ, ସେ ଯୁଗେ ଆର୍ ଇ ଯୁଗେ ଫରକ୍ ହେବା କେଁ? ଯେହେତୁ ସୁସ୍ଥ ହେଇକରି ଅଛନ୍ ସତ୍ୟବାନ, ଅନ୍ୟ ବେମାର ସେମାର ନାଇଁନ, ମସ୍ତ ବଡ଼ ପଠା ଜୁଆନ, ଝୋ ମାରବା, ମୃତ୍ୟୁ ଯୋଗ ଯେନ୍ତା କରି ହେବା। ତ ଉପରକେ ଯେତେବେଲେ ଯାଇକରି କାଟବାର୍କେ ଆରମ୍ଭ କଲେ, ଧୀରେ ଧୀରେ କରି ମୁଡ଼୍ କିନ୍ଦ୍ରେଇ ବସଲା। ଆଉ ସେନୁ ହିଟି ଯେତେବେଲେ ପଡ଼ଲେ, ସାବିତ୍ରୀ ଦେଖୁଛନ୍ ତଲେ, ସେ ଅଧା ବଟିଆ ଧରି ପକାଲେ, ଇନ ଯେନ କପଡ଼ା ଲତା ସେ ଦୁସେଇ ଦୁସା କରି ଶୁଇ ନେଇକରି, ମୁଡ଼୍କେ କୁଲେ ଥୁଇକରି, ପାଏନ୍ ପୁନା ଆନିକରି, ଛୁପି ଛୁପା ନେଇକରି, ବହୁତ ସମୟ ସେ ତାକୁ ଚେତ୍ ଚୁତା କରେଇ କରି, ଯେତେବେଲେ ଟିକେ ମେତାଲ୍ ସୁନା ଘୁମା କଲେ, ଯାହା ଯାହା ଖାଦ୍ୟ ପାନୀୟ ଫଲମୂଲ ଧରିଥିଲେ, ସବୁକେ ଖୁଏଇ ଖୁଆ କରି ମଇଦାନରଟା ଭାତିଆ ଯାଏ ସେ ବିଚରି ଚଲେଇ ବୁଲେଇ କରି ଘରକେ ଆନି ପଲାଲେ। ଯଦି ସାବିତ୍ରୀ ମେତାଲ୍ ପତ୍ନୀ ନି ଥିତେ, ହେନ ଝୋ ମାରିଥିତା, ଆଉ ହେନ ପଡ଼ିଥିତେ, କିହେ ସେବା କରବାର୍ ଲାଗି ନାଇଁ ଥିଲେ ମରିଯାଇଥିତେ। ଇଟା ହଉଛେ ଯମ୍ ଠାନୁ ସାବିତ୍ରୀ ସତ୍ୟବାନକେ ଘିଚି ଆନଲେ। ସତ୍ୟବାନ ଯେତ୍କି ଧାର୍ମିକ ପୁରୁଷ, ସାବିତ୍ରୀ ବି ହେତ୍କି ଧର୍ମ ପାଳନ କରା ନାରୀ। ତ ଦୁହି ଲୋକର ଧର୍ମ ବଲ ମିଶିକରି ମୃତ୍ୟୁକେ ବି ଜିତି ହେଲା। ତ ସେ ସ୍ତ୍ରୀଟାକ ସେ ସାଙ୍ଗେ ନି ଥିଲେ, ସେ ତାକର ସେବା ସବୁବେଲେ ନି କରୁଥିଲେ, ହେ ସାଙ୍ଗେ ଝାରେ ନି ଯାଇଥିଲେ, ଝୋ ମାରିକରି ଜୀବନ ପଲେଇ ଯାଇଥିତା, କିଏ ସେବା ଯତ୍ନ କର୍ତା ଏ ଜୀବନ ଫିରିଥିତା? ଇହାଦେ ବି ତ ମଇଦାନେ ଯେ ଗଲେ ଝାରକେ ଜୀବନଟା ପଲେଇ ଯାଉଛେ। ଘରେ କଲେ କଲେ ଥିମା, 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 କୁଲର୍ କୁଲରା ଲଗେଇକରି, ଆଉ ଝୋ ଖରାତେ ଝାରକେ ଯାଇକରି 5 ଘଣ୍ଟା 3 ଘଣ୍ଟା ରହିଗଲେ ଝନିକେ ଝୋ ମାରି ନଉଛେ, ନାଇଁ ଫିରି ପାରବାର୍। ତ ସେ ଅବସ୍ଥା, ସେ ସିଚୁଏସନ୍ ବୋଲିକରି ଆମେ ଭାବମା କଥାକେ, ଆମର୍ ଜୀବନ ଥି ଲଗାବାର୍କେ ଯେହେତୁ ଯାଉଛୁଁ। ଆଉ ଇ ଯୁଗେ କି ସେ ଯୁଗେ କାଣା ହେଇଥିବା ମୁଇଁ ତ କହି ନି ପାରେ। ଇ ଯୁଗେ କିଏ ଯମ୍କେ ଦେଖବା କେଁ, ଆଉ ତାର୍ ପଛେ ପଛେ ଯିବା କେଁ? ତ ଇନୁ କଥା ହେଲା ଯେ ଗୁଟେ ସ୍ତ୍ରୀ ଗୁଟେ ପୁରୁଷର ସଦାବେଲେ ସେବା କରବାର୍ ଲାଗି ବ୍ରତୀ ହେଇଥାଉ, ଆଉ ଗୁଟେ ପୁରୁଷ ନାରୀର ରକ୍ଷା କରବାର୍ ଲାଗି ସଦାବେଲେ ବ୍ରତୀ ହେଇଥାଉ। ତ ସେଟା ହଉଛେ ସତ୍ୟବାନ ଆଉ ସାବିତ୍ରୀ। ଖାଲି ନାରୀ ସାବିତ୍ରୀ ହେଲେ ନି ହୁଏ, ପୁରୁଷ ବି ସତ୍ୟବାନ ହେଲେ ଯାଇକି ଚଲେ। ତ ଠିକ୍ କର୍ମରେ ରହିଲେ ବୁଦ୍ଧି ବିବେକ ଜ୍ଞାନ ବଲେ ମରଣ ଜିଣି ପାରେ ହେଲେ। ବୁଦ୍ଧି ବିବେକ ଜ୍ଞାନ ବଲେ ମରଣ ଜିଣି ପାରେ ହେଲେ। ମୃତ୍ୟୁ ଯୋଗ ଲେଖା ଥିଲେ ବି କେନ୍ତା। କେନ୍ସି ଜ୍ୟୋତିଷ ପଣ୍ଡିତ କନଫର୍ମ ହେଇଥିଲେ ବି ଯଦି ଯେ ଭଲ୍ କର୍ମ କରୁଛେ, ତାର୍ ମୃତ୍ୟୁ ଯୋଗ ନିଶ୍ଚିତ ଭାବେ କଟିଯିବା, କଟୁଛେ, ଆରୁ ଆଗୋ ବି ପୁରାଣ ପୁସ୍ତକ ମାନକେ କଟିଥିଲା ବି। ତ ଇ କିସ୍ମେ ଆମେ ବୁଝମା, କୌଣସି ସ୍ତ୍ରୀ ନିଜର ପୁରୁଷନ ଛଳନା ନି କରୁ, ତାର୍ ପ୍ରତି ଅନ୍ୟାୟ ଆଚରଣ ନି କରୁ, ତାର୍ ପ୍ରତି ସଦା ସେବା ମନୋଭାବ ରଖୁଥାଉ, ତାର୍ ପତି, ପରିବାର, ଶାଶ୍, ଶଶୁର, ସାହି ପଡ଼ିଶା ସଙ୍କଟ ଠାନେ ଭଲ୍ ସମ୍ପର୍କ ରଖୁଥାଉ। ଆଉ ଗୁଟେ ପୁରୁଷ ବି ତାର୍ ନାରୀ ଠାନେ କୌଣସି ଛଳନା ନି କରୁ, ଠିକ୍ ଜୀବନ ଯାପନ କରୁଥାଉ, ନାରୀର ସୁରକ୍ଷା ସବୁବେଲେ କରୁଥାଉ, ନାରୀକେ ସତ୍ ବାଟେ ଯିବାର୍ ଠିକ୍ କାମ କରବାର୍ ଲାଗି ପ୍ରେରଣା ବି ଦଉଥାଉ। ପୁରୁଷକେ ବି ନାରୀଟା ଯଦି ପୁରୁଷ ଠିକ୍ ବାଟେ ନି ଯାଉଥିବା, ତାହାକେ ଠିକ୍ ବାଟକେ ଆନବାର୍ ଲାଗି ସେ ଚେଷ୍ଟା କରୁଥାଉ। ଆଉ ସଦାବେଲେ ଖାଲି ପୁରୁଷର ଉପରେ ତାର୍ ଆସକ୍ତିଟା ଥାଉ, ଅନ୍ୟ ପ୍ରତି ଯଦି ଆସକ୍ତି ରହେଲା, କୌଣସି ବ୍ରତ ଫ୍ରତ କାମ ଦେବନି। କାରଣ ବ୍ରତ ଅର୍ଥ ହେଲା ଯେ କର୍ମଥି ସବୁବେଲେ ଲାଗିଥିବାରଟା, ସେଟାକେ ତପସ୍ୟା ବି କୁହାଯାଏସି। ସେ ଅମକା କାମରେ ତ ସେ ସଦା ବ୍ରତୀ ହେବ, ଆଉ ବାକିଟା କାଣା କରବା? ହମିଶା ହମିଶା ଅନବରତ କରୁଛେନ। ଇତାର ଅର୍ଥ ହେଲା ବ୍ରତ। ବ୍ରତ ଅର୍ଥ ଡୋର୍ ନୁହେଁ, ବ୍ରତ ଅର୍ଥ ପୂଜା ନୁହେଁ, ବ୍ରତ ଅର୍ଥ ଉଚିତ କର୍ମରେ ଲିପ୍ତ ଥିବାରଟା ହିଁ ହଉଛେ ବ୍ରତ। ଏସବୁ ମୁଇଁ ତାହାକେ ବୁଝଉଛେଁ, ହେଲେ କାଁ କରବ? ବୁଝାଲେ ହେଲେ ସେ ବୁଝତା ନେଇ, କି ମାନତା ନେଇ, କି ଶୁନତା ନେଇ। ଧନ୍ୟବାଦ। ରହିଲି, ମୁଇଁ ବ୍ୟଙ୍ଗ କବି ଗୁଣସାଗର ସାହୁ। ଆପଣମାନେ ଚ୍ୟାନେଲ୍କେ ଦେଖୁଥିବେ, ସବସ୍କ୍ରାଇବ୍, ଲାଇକ୍, ସେୟାର ବହୁ ମାତ୍ରାରେ କରୁଥିବେ। ଧନ୍ୟବାଦ।